ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଇଟା ଦେଖୁନ୍, ଆମେ ବାହାରେ ଅଛୁଁ। ଆମର୍ ପିଚକାରିକେ ମୁଇଁ ବୁଲଉଛେଁ, ଉତ୍ପାତ ହଉଛେ ଯେ। ଏଟା ଧୁଉଛନ୍ ଆଜ୍ଞା ଗାଡ଼ି। ଦେଖୁନ୍, ଗାଡ଼ି ଆଜି ଧୁଆର ଚାଲିଛେ, ତାର୍ ମାନେ ଆଜିକା ପୂଜା କରାହେବା ଗାଡ଼ି। ଆଜି ବିଶ୍ୱକର୍ମା ପୂଜା, ସଂକ୍ରାନ୍ତି ଅଛେ। ଆଉ ମନ୍ଦିର ବି ଯିବେ, ଆଉ ତାପରେ କେତେଲେ ପୂଜା କରବ? କେତେଲେ ପୂଜା କରବ କହ? ଟାଇମ୍ ସୁବିଧା ହେଲେ, ତାର୍ ମାନେ ଯେତେବେଲେ ଗୁଟେ ସୁବିଧା ହେଲେ ପୂଜା କରବେ, ବେଲାକେ ହଉ କି 4 ବଜେ ଆଡ଼କୁ ହେନ୍ତା। ମନ୍ଦିର ଯିବେ, ଆଜିକା ପୂଜା ଅଛେ କି ସଂକ୍ରାନ୍ତି ଅଛେ, ସେ କୁଆଁରାପାଟ ମନ୍ଦିରରେ ପୂଜା ହେସି ଆଜିକା। ସବୁ ସଂକ୍ରାନ୍ତି, ବୋଲେ ସବୁ ସଂକ୍ରାନ୍ତିକେ ଯାଏସନ୍, ଗୁଟେ ସଂକ୍ରାନ୍ତି ନାଇଁ ଯାଇ କି ନାଇଁ, ହେନ୍ତା ତାର୍ ମାନେ ଅସୁବିଧା ହେଇଥିଲା, ସେଥିର୍ ବୋଲି ଫେର୍ ଯିବେ। କାଣା କି ସବୁବେଳେ ଯାଏସନ୍ ସବୁ ସଂକ୍ରାନ୍ତିକେ ସଂକ୍ରାନ୍ତି, ଆଉ ନାଇଁ ଗଲେ ହେବା କେଁ, ହେନ୍ତା କଥା। ଆଉ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଏନେ ଦେଖୁନ୍, ଆମର୍ ଏନେ କିନି ବାଦଲ ବାଦଲ କରିଛେ, ଖରା ନାଇଁନ ଆଜିକା। ଆଉ କେତେ ଧୁକୁଛେ ଖାଲି ପବନରେ। ଆଉ ନା ପିଚକାରିକେ ଦେଖୁନ୍, ମୁହଁକେ ଟିକେ ଫୁଲେଇକରି ଅଛି। ସକାଲୁ ଉଠେ ଖାଲି ମୁହଁ ଫୁଲା ଫୁଲି ତାର ଚାଲିଛେ। ଉହୁ, ଉହୁ, ହା, ହା। କେତେ ଖୁସି ନ ଧନ। କହିଦେ, ହାଇ କରିଦେ ଟିକେ ତ। ତୁଇ ହାଇ କରିଦେ ବେଟା ଟିକେ। ଆମେ ଟିକେ ଏଇଟା ବାହାରେ ଅଛୁଁ, କହିଦେ। ବାପା। ବାପା ହେନ ଅଛନ୍। ଏ ମା, ବର୍ଷା ହେଲାନ, ଭୁରି ଭୁରି କଲାନ। ଚାଲ୍, ଚାଲ୍, କପଡ଼ା ଖିଚମା ଯା। ଚାଲ୍, ଉତରୁ, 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 କପଡ଼ା ନେଇ ଯା ବେଟା। କି ଛାଡ଼ି ଯିବା ଯିବ। ବାଦଲ ଏନ୍ତା ହଉଛେ ନା, ସେଥିଲାଗି। ଆଜି ବସା ହେଇସାରଲାନ ଆମର୍, ଭାତ ବସେଇ ଦେଇଛେଁ। ଆଉ ଆମେ ତ ଏକଲା ଖାଇମୁ, ଯିବେ ସେମାନେ ମନ୍ଦିର, ସେମାନେ ଖାଇ ଖୁଆ କରି ଆଏସନ୍। ସେନେ ଅନ୍ନ ପ୍ରସାଦ ଦିଆହେସି କିନି, ବୋଇଲେ ସେନେ ଖାଇ ଖୁଆ କରି ସେମାନେ ଆଇବେ ବୋଇଲେ ତାକର୍ ଲାଗି ମୁଇଁ ନାଇଁ ରାନ୍ଧି, ହେଥିର୍ ଲାଗି। ଆର୍ ବୁଢ଼ା ତ ଯାକ ଚାଲୁ ଲଗେଇଛେଁ ଯେ। ଆମେ ଖାମୁ, ଉଠୁନୁ ସାଙ୍ଗେ। ଏ ବାବା, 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 ଦୁଷ୍ଟ ନାଇଁ ହଲୋ। ନେ, ନେ। ବସ୍, ବସ୍। ଇଟା ଗୁଟେ ଛୁଆ ଦେଖୁନ୍, ଖାଲି ଉତରିବା ନାଇଁ, ପାଇ ହେଇଛେ, ମତେ ପୁରା ବିରକ୍ତି କରିଦେଲାନ କହୁନ୍ ତ ପୁରା। କେତେ ପାଇ କରିଥିବେ ହେଲେ ଛୁଆ ଗୁଟେ କି, ହେଁ? ଅହର। କେନ୍ତା ଲାଗ୍ବା? ନାସ୍ତା ଫାସ୍ତା କିଛି ବି ବନେଇ ନାଇଁ ଆଜିକା। ଆଜ୍ଞା, ଏବେ କହେମି ଯାଉଛେଁ, ଟିକେ ବନେଇ କରମି, ତାପରେ ସେମାନେ ଗାଧି ଗୁଧା କରି ମନ୍ଦିର ଯିବେ। ଏଇଟା ହିଁ କଥା। ମତେ ବି ଭୋକ୍ ଲାଗଲାନ। 9:30 ହେଇଗଲାନ। ଉଠଲି କିନି ସକାଲୁ ଗଧା ପଧା କଲି, ସରି, ବଣ୍ଢା ଚତରା କଲି, ତାପରେ ଗଧା ପଧା କଲି। ଆଉ ଗାଧି ଗୁଧା କରି, ଗାଧି ଗୁଡ଼ି କରି ଆଇଲି। ଆଉ ଏସବୁ ମୁଇଁ ଶାଗ୍ ବାଛିଲି, ଦେଖୁନ୍, ଶାଗ୍ ବାଛିକରି ଧୁଇ ଧୁଆ କରି ରଖିଦେଇ ସାରିଲିନ। ଦେଖୁନ୍, ଶାଗ୍ ଧୁଇ ଧୁଆ କରି ରଖିଦେଇଛେଁ। ଆଉ ଏଇଟା ମୁଇଁ ରଖିଛେଁ ସୁନସୁନିଆ ଶାଗ୍। ସୁନସୁନିଆ ଶାଗ୍ ଟିକେ ରଖ୍ସି ବୋଇଲି ଭଲ୍ଟା କିନି, ବଡ଼ ବଡ଼ ପତର୍ ବି ଥିଲା ଆଉ ଭଲ୍ ବି ଦିଶୁଥିଲା, ସେଥିଲାଗି ରଖିଲି ହେଟା। ରଖିଛେଁ, ବାଛି ବୁଛା ଦେଇ ସାରିଲିନ, ଧୁଇ ଧୁଆ ଦେଇଛେଁ, ହେଟାକେ ରାନ୍ଧ୍ମି। ଆଉ ଏନେ ଭାତେ କିନି ମୁଇଁ ଆଲୁ ଦୁଇଟା ସିଝେଇ ଦେଇଛେଁ, କହୁନ୍ ତ ଆଲୁ ଭର୍ତ୍ତା ବନେଇଦେମି, ଆଉ କିଛି ନାଇଁ କରନା, ଏକଲା ଲାଗି କେତେ ଏଇଟା କର୍ମି, ସେଥିର୍ଲାଗି ବୋଲିକରି ଶାଗ୍ କର୍ମା ଆଉ ଆଲୁ ଭର୍ତ୍ତା। ଆଲୁକେ ସିଝେଇ ଦେଇଛେଁ, ଭାତେ ପକେଇ ଦେଇଛେଁ, ସେଟା ସିଝିଯିବା, ତାପରେ କାଢ଼ିକିରି ବନାମା। ହେଟା ହିଁ କଥା। ଏନି କିନି ଦେଖୁନ୍, ଉଠଲା ବେଲୁ କିନି କିଛି ଟିକେ ଭଲ୍ କରି ଖାଇବାର୍ ପିଇବାର୍ ନାଇଁ, ଆର୍ ହଇରାଣ କରୁଛେ ମତେ ଖାଲି ସବୁବେଲେ। ଖେଲତା ହେଲେ ଖେଲନା ମାନେ ଗଦା ହେଇଛେ କେତେଟି, ଭାଇ ଖେଲବା ମାନେ, ବହୁତ ଦୁଷ୍ଟ ହଉଛେ, ଆର୍ ନଖ ଚାବୁଛେ ସବୁବେଲେ, ନଖ ଚାବରି। ଦେଖୁନ୍, କପଡ଼ା କୁପଡ଼ି ବି ଏଇଟା ଗଦା ହେଇଛେ, ତେନ୍ ନାଇଁ ଚଉଁତିବା, ଚଉଁତିମି ଏଇଟା କିନି। ସବୁ କାଲିକା ବାହାରେ ଶୁଖୁଥିଲା ହେଟା, ହେଟା ଆନି ପକାଲି, ଆରୁ ରଖିଥିନି। କାହିଁ ଚପଲ ଧରିକି ଗଲୁନ? ଏ ସୁନା, କାହିଁ ଯିବୁ? କାହିଁ ଯିବୁ? ଦେଖିଲେ ତ, ପୁରା ଓହର ଦୌଡ଼ୁଥିଲେ କେନ୍ତା ବିରକ୍ତି ଲାଗ୍ବା କି ନାଇଁ ଲାଗେ କହୁନ୍ ଆପଣମାନେ ହେଲେ। ସବୁବେଲେ ଭଟାକି ଯାଉଥିବା, କେତେବେଲେ ଶାନ୍ତିରେ ଟିକେ ବସେ ନାଇଁ, ଖାଲି ତାର୍ ଗୋଡ଼ ଚିଆଁସି କି କେଜାନି, ଖାଲି ଚାରି ଜାନ, ଆନା ଜାନା, ଆନା ଜାନା ଚାଲିଛି। ସବୁବେଲେ ଯାଉଥିବା ଆଉଥିବା, ଯାଉଥିବା ଆଉଥିବା। ସେଟା ତାକେ ଫେର୍ ଦେଖୁଥିଲି ଇଏ କରି। ଏସବୁ କାମ ବିରକ୍ତି ଲାଗ୍ସି ସତେ, ପିଟି ପକାସି ରାଗେ। ଆର୍ କାଁ କର୍ମା କହୁନ୍, ପୁରା ବିରକ୍ତି। କେତେ ଚାଲିମି, ମତେ ମୋ ଗୋଡ଼ ଚିଇଁ ଯାଏସି, ତାର୍ ଗୋଡ଼ ନାଇଁ ଚିଇଁ। ଆର୍ ଲଗଡ଼ି ଦେମି ବୋଲେ ବି ନାଇଁ ବସି ହେଲା, ତେଲ୍ ଟିକେ ମଖେଇ ଦେମି ବୋଲେ ବି ନାଇଁ ମାଖେ ତେଲ୍। ତେଲ୍ ମଖେଇ ଦେଲେ ଉଠିକି ବସିବା, କାନ୍ଦବା ରଡ଼ବା, ତେଲ୍ ନାଇଁ ମାଖିବ କେବେ ନାଇଁ। ତାର୍ କିନି ଜନମ୍ ଦିନୁ କିନି ତେଲ୍ ନାଇଁ। ଦେଖୁନ୍, ଯେତେବେଲେ ତ ଜନମ୍ ହେଲା, ସେତେବେଲେ ଡାକ୍ତରମାନେ ମନା କଲେ ଯେ ନାଇଁ, ତେଲ୍ ତୁଲା ମଖାବ ଛୁଆକେ, ଥଣ୍ଡା ମାସ, ଥଣ୍ଡା ହେଇଯିବା, ଏନ୍ତା ସେନ୍ତା, ଛୁଆ ବି ଏନ୍ତା, ଇଟା ଛୁଆମାନଙ୍କୁ ଗରମ, ତାର୍ ମାନେ ଥିରକ, ତାର୍ ମାନେ ସ୍ୱେଟର୍ ଫ୍ୱେଟର୍ ପିନ୍ଧେଇକିରି ବୋଇଲେ ଯେ, ସବୁବେଲେ କିନି ସେ ସବୁବେଲେ ପୁରା ଢାବି ଗୁଡ଼ି ହେଇକି ଥାଏନ। ତେଲ୍ ତୁଲା ମଖେ ନାଇଁ, ତାର୍ ବାହାରେ କିନି, ଆଉ ଟିକେ ଯେତେବେଲେ ବଡ଼ ହେଲା ତେଲ୍ ବି ନାଇଁ ମାଖଲା, ଲେହେଟି ଦିଏ, ଯେତେବେଲେ ଉଲ୍ଟି ଯାନ୍ତା ଟିକେ ଟିକେ ଉଲ୍ଟି ଦିଏ, ତେଲ୍ ମଖାଲା ବେଲେ ତେଲ୍ ହିଁ ନାଇଁ ମାଖେସି ହେନ୍ତା, ଇହାଦେ ବି ତେଲ୍ ନାଇଁ ମାଖବା, ହେନ୍ତା ହିଁ ହଉଛେ। ତେଲ୍ ବୋଇଲେ କାଣା କି ଖାଲି ମୁଣ୍ଡେ ଟିକେ ମାଖସି, ବାସ୍। ଆର୍ ବାଇ ଚାନ୍ସ ଭଲ୍ କେତେଲେ ଇଏ ଶୁଇ ଶୁଆ ପଡ଼ିଥିବା। ଇଟା ଦେଖୁନ୍, ଆଜ୍ଞାକେ ନାସ୍ତା ଆନି କରାଲି, ନାସ୍ତା ଆନିଦେଲେ। ଆଉ ମୁଇଁ କହେଲି ବରା ସିଙ୍ଗଡ଼ା ଇଟା ନାଇଁ ଆନବ, ହେଟା ତ ସବୁଦିନ ଖାଉଛେଁ, ବାକି ପୁରୀ ଟିକେ ଖାଇବାର୍ ଲାଗି ମନ୍ ଲାଗୁଛେ, ପୁରୀ ଟିକେ ଆନିଦେବ ବୋଇଲେ ହେଟା ପୁରୀ ଆଉ ଚନା ତରକାରୀ ଆନିଦେଲେ। ତମେ ଖାଇବ କାଁ ବୋଇଲେ ଯେ ମୁଇଁ ନାଇଁ ଖାଏଁ ବୋଇଲେ। ଆଉ ସେମାନେ ହେଟା ପଲାଲେ ଗାଧି, ତାପରେ ମୁଇଁ ହେଟା ନାସ୍ତା କରିଦଉଛେଁ। ଆଉ ଏଇଟା ଯେନ୍ ସୁନସୁନିଆ ଶାଗ୍ ବାଛିକି ରଖିଥିଲି କିନି, ବାଛି ଧୁଇକି ରଖିଥିଲି, ଆଉ ସେଟା ରାନ୍ଧ୍ମି ବୋଲିକିରି କିନି ମୁଇଁ ଏଟା ତେଲ୍ ଦେଇଦେଲି। ସୋରଷ ଦେଇ ସାରିଲା ପରେ ତାପରେ ଉଇଲ୍ ଦେଇଦେଲି, ଆଉ ଏଟା ମୁଇଁ ରାନ୍ଧିଦେମି। ଆଉ ମୁଇଁ କହେଲି ଆଜ୍ଞାକେ, ତମେ ଖାଇବ ଭଲି ସୁନସୁନିଆ ଶାଗ୍ ବୋଲି, ବୋଇଲେ ହଁ, ମତେ ଟିକେ ରଖିଥିବୁ ବୋଇଲେ। ମାଖନ୍ ଦେମି କେଁ ବୋଲି ବୋଇଲେ, ନାଇଁ ନାଇଁ, ମାଖନ୍ ନାଇଁ ଦେବୁ, ମାଖନ୍ ଦେଲେ ମତେ ଭଲ୍ ଲାଗେ ବୋଇଲେ, ସେଥିର୍ ଲାଗି ହେଟା ମାଖନ୍ ନାଇଁ ଦେଇ ମୁଇଁ ଖାଲି ଉଇଲ୍ରେ ଖଡି ଦେମି କହୁନ୍ ତ। ଆଉ ଏଇଟା ଭାତେ କିନି ମୁଇଁ ଆଲୁ ଦୁଇଟା ପକେଇଥିଲି ଯେ ଆଲୁ ବି ମୋର୍ ସିଝି ଗଲାନ, ଦେଖିପାରୁଥିବେ ଆପଣମାନେ। ଆଉ କେତେ ଫେର୍ ଏକ୍ସଟ୍ରା ସିଝାମି ବୋଇଲି, ସେଥିର୍ଲାଗି ଭାତେ ପକେଇଥିଲି। ଆଉ ଭାତ କମ୍ ବି ରାନ୍ଧିଥିଲି ହେନ୍ତା ଏକା, ମଲେ ଏକଲା ଲାଗିନ, ସେଥିର୍ଲାଗି ବୋଲି ଏଇଟା ଭାତେ ପକେଇଥିଲି। ଭାତେ ସିଝିଯିବା, ଭାତ ହେଲା ସାଙ୍ଗେ ସେ ଆଲୁ ବି ସିଝିଯିବା ବୋଲିକରି ହେଟା ଦେଇଥିନି। ଆଉ ଏଇଟା ବି ଦେଖୁନ୍, ମୋର୍ ଉଇଲ୍ ଆଉ ଟିକେ ଭଲ୍ କରି ଭାଜି ହେଇଗଲେ ତାପରେ ଆମେ ଦେଇଦେମା ହେତି ଶାଗ୍। ମିର୍ଚା ଦୁଇଟା ଦେଇଦେମି କହୁନ୍ ତ, ଦେଖିପାରୁଥିବେ ଆପଣମାନେ, ମିର୍ଚା ବି ଦେଇଦେଲି। ଆଉ ମିର୍ଚା କାଁ ହେଲା ଆଗ ନାଇଁ ଦେମି କହ ତ? ମିର୍ଚା ଯଦି ବି ଆଗ ଦେଇଦେମି କିନି ପୁରା ଘର୍ ସାରା ଆମର୍ ଖର୍ ଖର୍ ହେଇଯାଏସି ପୁରା, ତାର୍ ମାନେ ଯାଇ ନାଇଁ ପାରେ ସେ ରନ୍ଧା ଗ୍ୟାସ୍ଟା, ସେଥିର୍ଲାଗି ବୋଲିକରି କିନି ମିର୍ଚା ମୁଇଁ ପଛେ ଦେଲି, ଯେନ୍ତାକି ହେନ୍ତା ବି ତ ତେଲେ ଏକା ଭାଜି ହେବା, ସେଥିର୍ଲାଗି ବୋଲିକରି ମୁଇଁ ପଛେ ହେଟା ମିର୍ଚା ଦେଲି। ତାପରେ ଦେଖୁନ୍, ଶାଗ୍ ବି ଦେଇଦେଲି, ଶାଗ୍ ବି ମୋର୍ ହେଇଗଲାନ। ଆଉ ସୁନସୁନିଆ ଶାଗ୍ କିନି ଦିଶ୍ସି ପୁରା ଜହ କଞ୍ଚା ଥିଲା ବେଲେ, ଆର୍ ରାନ୍ଧିଦେଲେ ପୁରା ଟିକେ ନୁ ହେଇଯାଏସି। ଦେଖିପାରୁଥିବେ କେତେ କମ୍ ହେଇଗଲା, ଉଇଲ୍ ଦେଇକିରି ଗଲା। ତାପରେ ଏଇଟା କିନି ମୋର୍ ଭାତ୍ ହେଇଗଲା, ମୁଇଁ ଭାତ୍କେ ବି ଗାଲି ଦେମି। ଦେଖୁନ୍, ଇ ଚାଉଲ୍ ତ ନାଇଁ କହୁନ, ପୁରା ଘଣ୍ଟା ଘଣ୍ଟା ଲାଗୁଛେ। ଯେତେ କମ୍ ରାନ୍ଧିଲେ ବି ହେ ଘଣ୍ଟେ ନ ହଉଛେ, ଆଉ ଜହ ରାନ୍ଧିଲେ ବି ସେ ଘଣ୍ଟେ ନ ଲେଟ୍, ତାର୍ ମାନେ ଭାତ୍ ହେବାର୍ ଲାଗି। ଆଉ ଏଇଟା ଦେଖୁନ୍, ଆଜ୍ଞା ବାହାରି ଗଲେନ ମନ୍ଦିର୍ ଯିମୁ ବୋଲିକରି। ସେମାନେ ବାହାରି ବୁହୁରାକେ ପୁରା ତିଆର୍। ଏଇଟା ମୁଇଁ ଭାତ୍ ଗାଲି ଦଉଛେଁ। ଆଜ୍ଞା କହିଲେ, ଏଇଟା ମୁଇଁ ଯାଉଛେଁ ରେ ମନ୍ଦିର୍ ବୋଲି, ଯ ବୋଲି ବୋଇଲେ ହେଟା ଫେର୍ ମତେ କହୁଛନ୍, ଯ ବୋଲି କହୁଛୁ କାଁ ବୋଇଲେ, ହଁ, ଯିମି ବୋଲୁଛେଁ ମନ୍ଦିର୍, ଆର୍ କେନ୍ତା ଯିବ ନା ବୋଇଲେ, ନାଇଁ ବୋଲମି କେଁ ବୋଲି ହେଟା। ଆଉ ଏଇଟା ଦେଖୁନ୍, ମୋର୍ ଭାତ୍ ବି ହେଇଗଲାନ, ଭାତ୍କେ ଗାଲି ଦେଇଛେଁ ମୁଇଁ। ତାପରେ କିନି ଖୁରିନା ମାନେ ଅଛେ, ନାସ୍ତା କରାଟା, ଏସବୁ କାମ୍ ଫେର୍ କର୍ମା। ଆଉ କିନି କେନ୍ତା ଯେ କିଜାନେ, ଦିନେ ଦିନେ କିନି ସେ ମୋବାଇଲ୍ ଭଲ୍ କ୍ଲିୟର୍ ଆଉଛି, ଘାଏ ଘାଏ ସେଟା ଫେର୍ କୁହୁଡ଼ି ଆସୁଛି, କାଁ ହଉଛି ଯେ ମୁଇଁ ବି ଜାନି ନାଇଁ ପାରବାର୍। କି ନେଇ ନେଇ ଧରିଦେସି ମଇଲା ମୁଲି ହାତେକେ ଯେ ଏନ୍ତା ହେଇଥିସି କେଁ ବସ୍ସି ମୁଇଁ। ଫେର୍ କେଁ ଟିକେ ସଫା ସୁତରା କରିଦେସି ଆଉ ରଖ୍ସି ବୋଇଲେ ଫେର୍ କେଁ ତାମାନେ କ୍ଲିୟର୍ ଦିସ୍ସି। ଏଟା ଦେଖୁନ୍, ଶାଗ୍କେ ମୁଇଁ ଗୁଟେ ଟିଫିନ୍ରେ ବାଟେ ଭରିଦେଲି, ଛୋଟ୍ ଟିଫିନ୍ରେ। ତାପରେ ସବୁ ଖୁରିନା ଯେନ୍ ଯେନ୍ଟା ଥିଲା, ରାନ୍ଧଲାଟା, ନାସ୍ତା କରାଟା, ପାଏନ୍ ପୁନା ପିଇଲାଟା, ସବୁ ହେଟା ମୁଇଁ ମାଜି ଧୁଇ ଦେମି। ଖାଲି ଶାଗ୍ ଆର୍ ଭାତ୍ ହେଇଛେ କୁହନ୍ ତ, ଆଲୁ ମୋର୍ ସିଝା ହେଇଛେ। ଆଲୁ ଟିକେ ଥଣ୍ଡା ହଉ, ତାପରେ କର୍ମି। କେତେ ସେ ଗରମ୍ ଗରମ୍ ଆଲୁ ହେଟା କରୁଥିସି, ହାତେ ଫେର୍ ଚିଟ୍କିବାକେ ପଡ଼୍ସି, ସେଥିର୍ଲାଗି ବୋଲିକରି ହେଟା ରଖିଦେଇଛେଁ। ତାପରେ ଏଇଟା ମୁଇଁ ଖୁରିନା ଗୁଡ଼ାକୁ ମାଜି ଦଉଛେଁ। ଆର୍ ନିନି କିନି କେତେ ଅଥା ବିଥା କରିଦଉଛେ ମତେ, ରହେବା ନାଇଁ। ଥଣ୍ଡା ଛାଡ଼ିଥିଲା କୁହନ୍ ତ, ଥଣ୍ଡା ଖାସି ଫେର୍ ଏଇଟା ଆରମ୍ଭ ହେଲାନ। ଏଇଟା ଦେଖୁନ୍, ସେଉକେ କାଟି ଦଉଛେଁ ନିନିକେ ଖୁଆମି ବୋଲିକରି। ସେଉକେ କିନି ଟିକେ ସିଝେଇ ଦେମି ଆର୍ ଖୁଆମି, କେନ୍ତା ବୋଲେ କିଛି ଖାଏବା ନାଇଁ ନା, ସେଥିର୍ଲାଗି ସେଉକେ ଟିକେ ସିଝେଇ ଦେମି ଆର୍ ଖୁଆମି ତାହାକେ। ସେର୍ଲେକ୍ସ କିନି ଖାଲି 2 ଚାମଚ୍ ନ ଖାଇଦେଲେ ବେଶୀ ବି ଖାଏବାର୍ ନାଇଁ ସେ। ସେଥିର୍ଲାଗି ଇଟା ହେଲେ ଟିକେ ଖାଏବା କାଁ ବୋଲିକରି ହେଟା ମୁଇଁ ସେଉ ଗୁଟେ କାଟିଦେଲି। ଆଉ ଫାଲେ ସିଝେଇଲେ କୁହନ୍ ତ, ଚଗନା ସିଝେଇ ଖାଏବା ନାଇଁ ଖାଏବା ବୋଲିକରି। ହେନ୍ତା ଏକା। ଦେଖୁନ୍, ଏଇଟା ପାଏନ୍ ଦେଇଦେଲି, ପାଏନ୍ କିନି କମ୍ ଦେଲି, ଯେନ୍ତା କି ସେ ପାଏନ୍ଟା ସେନେ ଯେନ୍ତା ଅଣ୍ଟିଯିବା। ଆଉ ହେ ପାଏନ୍ ଫିକିଲେ କିଛି ସବୁ ଭିଟାମିନ୍ ତାର୍ ମାନେ ପଲେଇଯିବା ବେକାରେ, ସେଉ ସିଝେଇକରି। ହେନ୍ତା। ଆଉ ସେଉ କିନି ଆଗ କିନି ଅମୃତମଣ୍ଡା, ସେଉ, ଗାଜର୍ ଇଟା ମାନେ ସବୁ ସିଝେଇ ଦିଆଁ, ଚିଟକି ଦିଆଁ ଖାଏ। ଆର୍ ଏଭେ କିନି ଏଇସବୁ ଜିନିଷ ଖାଏବାର୍ ବି ନାଇଁ, କାଁ ହେଲା କିଜାନେ। ସେ କୌଣସି ଜିନିଷ, ଦାଏଲ୍ ବି ଆଗ ଖାଉଥିଲା, ଏଭେ ଦାଏଲ୍ ବି ନାଇଁ ଖାଏବାର୍। ହେନ୍ତା ଏକା କର୍ସି। ଆଡ଼େ କଣ ହେ କାମ୍ ସବୁ କରିଦେଇ ସାରିଲା ପରେ କିନି ଇଟା ଫେର୍ ମୁଇଁ ବେଡ଼ସିଟ୍ ପଡ଼ିଥିଲା ଯେ ଝାରି ଝୁରା ଦଉଛେଁ। କେତେ କେଚକେଚା ହେଇ ପଡ଼ିଥିଲା, ଦେଖିପାରୁଥିବେ ଆପଣମାନେ। ଆଉ କିନି ଇ କାମଟା ସକାଲୁ କଲେ ଭଲ୍ ହେସି କହୁନ୍ ତ, ଯେତେବେଲେ ଉଠିଲେ ସେତେବେଲେ ଏସବୁ କାମ୍ ସରାଲେ ଭଲ୍ ହେସି। ବାକି କାଁ କର୍ମା, ଛୁଆ ପିଲା ଲାଗି ବି ହେବାନି, ଆଉ ଏସବୁ କାମ୍ ଯଦି ଅଲଗା କେନ୍ କାମ୍ ଥିଲା ବୋଲେ ଏଇଟା କରି ନାଇଁ ହୁଏ, ହେନ୍ତା କଥା ହେ। ଆର୍ ଆଜ୍ଞା ଦେଖୁନ୍, ଡ୍ରେସ୍ଟେ ପିନ୍ଧିଲେ ଯେ ସବୁକେ ପକେଇଥିଲେ ଯାବତୀୟ କରି, ଫେର୍ ସେଟା ଫେର୍ ଉଲାଲି, ଯାହା ତାହା କରି ରଖିଦେଇଥିସନ୍। ଆଉ ଏଇଟା ଦେଖୁନ୍, ତାରପରେ ଏଇଟା ମୁଇଁ କଢ଼େଇ ବସେଇ ଦେଇ ସାରିଲିନ। ଆଉ ଏନେ ରାନ୍ଧ୍ମି ମୁଇଁ ଆଲୁ। ଆଲୁକେ ଟିକେ ଝୋଲ୍ ଝୋଲ୍ କର୍ମି କହୁନ୍ ତ, ବେଶୀ କିନି ଯଦି ବି ଶୁଖା ଶୁଖା ଆଲୁ ଭର୍ତ୍ତା ଭଲିଆ କରିମି ବୋଇଲେ କିନି ଶୁଖା ଭାତ, ଶୁଖା ତୁନ୍ ତ ଖାଇ ନାଇଁ ହୁଏ, ମୁଇଁ ତ ଖାଇ ନାଇଁ ପାରେ ଭାଇ, ମତେ କେନ୍ତା କେନ୍ତା ଲାଗିଯାଏସି। ସେଥିର୍ଲାଗି ବୋଲିକରି କିନି ଟିକେ ଝୋଲ୍ ଝୋଲ୍ ଟାଇପ୍ର କରିମି ବୋଇଲେ ଯେନ୍ତା କି ଖାଇ ହେବା ଶୁଖା ଭାତେ ଶୁଖା ତୁନ୍। ଶୁଖା ତୁନ୍ ସେନ, ସରି, ଝୋଲ୍ ତୁନ୍। ନାହେଲେ ଶୁଖା ତୁନ୍ ମତେ ଭଲ୍ ହିଁ ନାଇଁ ଲାଗେ। ମୁଇଁ କାଣା କାଣା କହି ଦଉଛେ ଆପଣମାନଙ୍କୁ। ଏଇଟା ଦେଖୁନ୍। ତାପରେ ମୁଇଁ ସବୁ ଦେଇ ଦେଇ ସାରିଲା ପରେ ଦେଖୁନ୍, ଏଇଟାକେ ଟିକେ ଟିକେ ଝୋଲ୍ ଝୋଲ୍ କରିଦେଇଛେଁ। ମସଲା ଗୁଣ୍ଡ ଗୁଣ୍ଡା ଦେଇକରି କହୁନ୍ ତ ତରକାରୀ ଭଲିଆ ତାର୍ ମାନେ କରିଦେଇଛେଁ। ଆଲୁକେ ବେଶୀ ବି ତାର୍ ମାନେ ନାଇଁ ବିଲେଇ, ଟିକେ ଟିକେ ଛୋଟ୍ ଛୋଟ୍ ଖଣ୍ ଖଣ୍ ହେଇଛେ, ହେନ୍ତା ହେଇଛେ। ଭଲ୍ ଲାଗ୍ବା ଏନ୍ତା ତ ଲାଗୁଛେ, ଦେଖମା ଖାଇ କେନ୍ତା ଲାଗ୍ବା ଯେ। ଏଇଟା ଦେଖୁନ୍, ରାନ୍ଧି ରୁନ୍ଧା ଦେଇ ସାରିଲା ପରେ ତାପରେ ନେଇନିକି ଏଇଟା ପୁଛି ପାଛି ଦେଲି। ତାକେ ଗୁଧେଇ ନାଇଁ କହୁନ୍ ତ, ଗାଧୁଆଲେ କାନ୍ଦୁଥିଲା ହେଟା। ଆର୍ ହେଟା ଟିକା ଟୁକିଟେ ମଖେଇ ଦେମି। ସେ ଗାଧୁଆଲେ ରଡୁଥାଏ, ଗାଧେଇ କରି। ଏତେ ଥଣ୍ଡା ହେଇଛେ, ଫିର୍ ବି ତାକେ ଗାଧୁଆଲେ ଇଚ୍ଛା ଲାଗୁଛେ। ବାଥରୁମ୍କେ ଗଲେ ବାଥରୁମ୍ ବାଥରୁମ୍ ବୋଲୁଥିବା, ଯାଉଥିବା ନ ସେନ୍କେ ପାନି ଖେଲବାର୍ ଲାଗି। ଏଟା ଦେଖୁନ୍, ଟିକା ଟୁକିଟେ ମଖେଇ ଦେମି, ତାପରେ ଚୁଟି ଚୁଟା ଟିକେ କରିଦେମି। ଦେଖୁନ୍, ତାକେ ବୁର୍ତେଇ ବୁର୍ତେଇ ମୁଇଁ ଏଟା ଚୁଟି କରିଦେମି, ଏଟା ଟିକା ମଖାମି ବୋଲୁଛେ। କେନ୍ତା ବୋଲେ କି ଟିକା ନାଇଁ ମାଖେମି ବୋଲେ କି ରେନ୍ କରସି। ଚେତିଥିଲେ ବିଲକୁଲ ଟିକା ମଖେଇ ନାଇଁ ହୁଏ। ସେଥିରେ ହେଟା ଗାଲେ ମଖେଇ ଦେବି ବୋଲୁଛେ, ଦେଖିପାରୁଥିବେ ଆପଣମାନେ। ଗାଲେ ମଖେଇ ଦେବି ବୋଲି କହୁଥିଲା ଯେ ମୁଇଁ ତାକେ ଟିକାଟେ ମଖେଇ ଦେଲି, ତାପରେ ଗାଲେ ବି ଟିକେ ଦେଇଦେମି। ନାହେଲେ ଦେଖେ ହିଁ ନାଇଁ। ମୁଇଁ କହିଲି, ନିନି ରେ, ତୋତେ ଛୋଟ୍ ଛୋଟ୍ ଛୁଆମାନେ ଦେଖବେ ଗା ବେଟା, ଆରୁ ଟିକାଟେ ମାଖ, ମୁଇଁ ଏବେ ଦୁଷ୍ଟ ନାଇଁ ହେବାର୍ ବୋଲି କହେବୁ ବୋଲି ବୋଇଲେ, ହେଟା ସେ ମାଖଲା ହେଟା ଟିକାଟେ, ବୁର୍ତେଇ ବୁର୍ତ୍ତା ଦେଲାକେ। ଫିର୍ ବି ଏଟା କଜଲ୍ ଆନମି ଆରୁ ଲଗାମି ବୋଲୁଛେ ଦେଖୁନ୍। ହେନ୍ତା ଏକା କରୁଥିସି ସେ। କଜଲ୍ ଦେଖିଲେ, କେନ୍ କ୍ରିମ୍ ଦେଖବା, ପାଉଡର୍ ଦେଖବା ବୋଇଲେ ସବୁ ଝାରି ଭାରି ଫିକିଦେବା। କ୍ରିମ୍ ଦେଖିଲେ ଚିପି ଚିପା କରି ଫିକିଦେସି, ହେନ୍ତା ଏକା କରସି। ଦେଖୁନ୍, କେନ୍ତା ଘିଚୁଛେ ଯେ। ତାପରେ କିନି ମୁଇଁ ତେଲ୍ ତୁଲା ମଖେଇକରି ତାକେ କରିଦେମି ଚୁଟିଟେ। ଦେଖୁନ୍, ତେଲ୍ ଡବା ଦେଖିଲେ ବି କିନି ତେଲ୍ ଫିକବାର୍ ଲାଗି ପୁରା ତିଆର୍। ରାତି ଯାକ ରଡୁଥାଏ ତେଲ୍ ଫିକବାର୍ ଲାଗି କାଲିକା। ଆଜ୍ଞା ଧପଡ଼ାଲେ ବେଲେ ଫେର୍ ତୁମ୍ ପଡ଼ଲା। ଆଉ ଯଦି ମୋର୍ ଭିଡ଼ିଓଟା ଆପଣଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିବେ, ବିଲକୁଲ ନାଇଁ ଭୁଲବେ। ଏଇନେ ଭିଡ଼ିଓ ଏଣ୍ଡ କରୁଛେଁ।